ଜୟ ମା ସମଲେଇ। ଆଜି ମୋର୍ ଡେ 2 ଏ। ଡେ 2 ଚ୍ୟାଲେଞ୍ଜ ନେ ଗୁଟେ ଗୁଟେ ପଏଣ୍ଟ ମୋର୍ ଇମ୍ପ୍ରୁଭ୍ ହେଇଛେ। 10ଟା ପଏଣ୍ଟ ନୁ ଛଅଟା ପଏଣ୍ଟ, ଆର୍ ଇଆଡ଼ୁ ତିନିଟା ପଏଣ୍ଟ ନୁ ଗୁଟେ ପଏଣ୍ଟ। 4 ବଜେ ଉଠବାଟା ତ ମୋର୍ ଟୋଟାଲି ନି ହେବାର୍। ଆଜି ଉଠବାକେ ଟ୍ରାଏ କରୁଥିନି, ବାକି ମୁଡ଼୍ ଖୁବ୍ ଦୁଖଲା। ଦେଖୁଁ, ଆରୁ ହଁ, ଜଲ୍ଦି ବି ତ ମୁଇଁ ନାଇଁ ଶୁଇ ପାରି ନା। ରାତି 11 ବଜେ ଶୁଇଲେ ସିନା ମୁଇଁ ଜଲ୍ଦି ଉଠମି, ହେତ୍କି ବି ନାଇଁ ଉଠି ପାରଲି। ଆଜି ମୁଇଁ ଇ 10ଟା ପଏଣ୍ଟ ନୁ 4 ବଜେ ତ ଉଠି ନି ପାରି। ଜଲ୍ଦି ଉଠଲେ ସିନା ଉଷୁମ ପାଣି ପିଇବି, ଆରୁ ଫେର୍ ସେଟା ନାଇଁ ହେଇପାରଲା। ରୁମ୍ ଝାଡ଼ୁ ହେଲା, ବାକି ପୁଛା ନି ହେଇପାରଲା। ଆରୁ 3 ଆୱାର ପାଠ ପଢ଼ା ତ ନାଇଁ ହେଇପାରବାର୍। ତାପଛେ ରାତି 11 ବଜେ ନାଇଁ ଶୁଇ ପାରି। ସୂର୍ଯ୍ୟ ନମସ୍କାର, ମତଲବ ୟୋଗା ଏକ୍ସରସାଇଜ ବି କିଛି କରି ନି ପାରି। ଦେଖୁଁ, ଦିନକେ ଦିନ ନିଜକେ ଇମ୍ପ୍ରୁଭ୍ କରବାର୍ ଲାଗି ଚାହୁଁଛେଁ। ଆର୍ ଇ ପଏଣ୍ଟ ବି ହେ ଦିନକେ ୱେଟ୍ କରିଛେଁ, ଯେନ୍ତା 10 ନୁ 10 ପଏଣ୍ଟ ଆସ୍ବା, ଆର୍ ଇଆଡ଼ୁ 3 ନୁ 3 ପଏଣ୍ଟ ଆସ୍ବା। ତ ଆଜି ଡେ 2 ଏ। ତାର୍ ସାଙ୍ଗେ ସାଙ୍ଗେ ୟୁଟ୍ୟୁବ୍ ନେ ବେଶୀ ଭାଇରାଲ୍ ହଉଛେ 32 ବାର ବୋଲିକରି। ତ ସେ 32 ବାର୍କେ ବି ମୁଇଁ ଆଜି ନୁ, ମାନେ 32 ବାର ବେଲେ ଯେନ୍ଟା ବି ଆମେ ଖାଏମୁ, ଚାବି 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 ଚାବି, ମତଲବ ଗୁଟେ ରୁଟିକେ ଯେନ୍ତା 30ଟା ଟୁକଡ଼ା କର ବୋଲଛେ, ଆର୍ ଗୁଟେ ଟୁକଡ଼ା ନେ ତରକାରୀ ଲଗେଇ କରି ହେଟାକେ 32 ବାର ଚାବବାଟା, ଚାବି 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 ପୁରା ପାଣିଆ କରିଦେଇ କରି ହେଟାକେ ଢୁକବାଟା। ତ ଯାହା ବି ଖାଉଁ, ମିନିମମ୍ 30 ନୁ 40 ମିନିଟ୍ ତକ୍, ଆରୁ ହେଟାକେ ଗୁଟେ ବାଇଟ୍କେ ଏନ୍ତା 32 ଥର, ମିନିମମ୍ 32 ଥର ଚାବି ଚାବି ଖାଇବା ଲାଗି ହେ ଟେକ୍ନିକ୍ ନେ କହୁଛେ। ତ ତାର୍ ସାଙ୍ଗେ ସାଙ୍ଗେ ମୁଇଁ 32 ବାର ବି କରୁଛେଁ। ଦେଖୁଁ 90 ଦିନ ତକ୍ କେତେ ରିଜଲ୍ଟ ହଉଛେ। ଏବେ ତ ମୋର୍ ୱେଟ୍ ଅଛେ 70, କେତେ କମୁଛେ ଦେଖମା। ଆରୁ ଆଜି, କାଲି ତ ବହୁତ ମନ ଦୁଃଖ ଲାଗୁଥିଲା, ଡେ 1 ଚ୍ୟାଲେଞ୍ଜ ଏତ୍କି ଭଲ୍ ନାଇଁ ଥାଇ, 10 ପଏଣ୍ଟ ନୁ 5 ପଏଣ୍ଟ ପାଇଥିଲି। ଆରୁ ଆଜି ଡେ 2 ଚ୍ୟାଲେଞ୍ଜ ନେ ଗୁଟେ ପଏଣ୍ଟ ଇମ୍ପ୍ରୁଭ୍ ହେଇଛେ, 10 ପଏଣ୍ଟ ନୁ 6 ପାଇଛେ। ଯେବେ 10 ନୁ 10 ପଏଣ୍ଟ ପାଇବି, ସେଦିନ ମତେ ବହୁତ ଖୁସ୍ ଲାଗ୍ବା। ଆର୍ ମେନ୍ ଇମ୍ପୋର୍ଟାଣ୍ଟ ହଉଛେ 3 ଘଣ୍ଟା ପାଠ ପଢ଼ବାଟା, ଯେନ୍ଟା କି ନାଇଁ ହେଇପାରବା। ଆଉ ଦେଖମା, ଆର୍ ଗୁଟେ କଥା, ଏବେ ତକ୍ ଗୁଟେ ବି ସବସ୍କ୍ରାଇବର ମୋର୍ ନାଇଁ ହେବାର୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅ, ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଆଉ ନିଜକେ ତ ଭାବସି ମୁଇଁ ସବକନୁ ବଡ଼ ବେକାରୀ ଏ, ଖୁବ୍ ବଡ଼ ଅଲସୁଆ ଏ। ନିଜକେ ଖାଲି ପ୍ରୁଭ୍ କରବାର ଅଛେ କି କେନ୍ତା ମୁଇଁ ନିଜର ଲାଇଫ୍କେ ପରଫେକ୍ଟ ବନେଇ ପାରମି। ତ ଆଜିର୍ ଲାଗି ଏତ୍କି। ଡେ 2 ଚ୍ୟାଲେଞ୍ଜ ନେ ଦୁଇଟା ପଏଣ୍ଟ ବଢ଼ିଛେ, ଟିକେ ଖୁସ୍ ଲାଗୁଛେ। ଦୁନିଆ ସମସ୍ତଙ୍କନୁ ମୁଇଁ ବହୁତ ବଡ଼ ଅଲସୁଆ ଏ। ଓକେ, ତ ଇଟା ଥିଲା ମୋର୍ ଷ୍ଟୋରି। ଜୟ ମା ସମଲେଇ।